ବେଲର ସରବତ ବନାମା। ବେଲକେ ଏନ୍ତା ଫଟେଇ କରି ତାକେ ଚାମଚ ସାହାଯ୍ୟରେ ଏନ୍ତା ସାଇଡ଼ରେ ସବୁ ଇଟା ସବୁ ବାହାର କର୍ମା, ଗୁଦାଲ ସବୁକେ ବାହାର କର୍ମା। ଗୋଟେ ପାତ୍ର ନେ ଏନ୍ତା ବେଲର ସବୁ ସଜକୁ ବାହାର କରି କରି ରଖିଦେମା ଆଉ ସେଥିରେ ଅଳ୍ପ ଟିକେ ପାଣି ଦେମା। ଅଳ୍ପ ଅଳ୍ପ ପାଣି ଦେଇକରି ତାକୁ ଏ ହାତରେ ନେଇକି ତାକୁ ଏମିତି ଚିଟକି ଚିଟକି ବାହାର କରିଦେମା। ଦେଖୁନ୍, ଏବେ ଇହାଦେ କେତେ ସୁନ୍ଦର ଦିଶଲା। ଛାନି ଛୁନା ଦେଲାକେ କେତେ ସୁନ୍ଦର, କେତେ ସୁନ୍ଦର ଦିଶଲା। ହେଁ, ତାପରେ ଇଥିରେ କାଣା କାଣା ପକାମା ଦେଖୁନ୍। ଏନେ ନିକେ ଆମକେ ଛୋଟ ଛୋଟ ଟିକେ ପୁରା ଚୋପା ସାଙ୍ଗେ ନିକେ କୁରି କୁରି ଦେଇଥିବେ ଆଉ ସେଟା ଏତ୍କି ଟିକେ ପକେଇଦେମା। ଆଉ ସେଥିନେ ତାପରେ ଲେମ୍ବୁ ରସ ଟିକେ ପକାମା, ପୁରା ଅଧା ଲେମ୍ବୁ। ଅଧା ଲେମ୍ବୁକେ ରସ ଟିକେ କାଢ଼ି କରି ପକେଇଦେମା। ଆଉ ତାରପରେ ସେଥିରେ ନିକେ କଳା ନୁନ୍ ଟିକେ ପକାମା। ଦେଖୁନ୍, କଳା ନୁନ୍ ଜଷ୍ଟ ଅଧା ଚାମଚ ଖଣ୍ଡେ କଳା ନୁନ୍ ପକାମା। ଆଉ ତାପରେ ସେଥିରେ ନେଇକେ ଗୋଲମରିଚ ଗୁଣ୍ଡ ପୁରା ଗୋଟେ ଚୁମ୍ଟି ଏମିତି, ଗୋଟେ ଚିପ୍ଟି ଏମିତି ପକାମା। ଅଧା ଚାମଚ ଖଣ୍ଡେ ପକେଇଦେମା ଗୋଲମରିଚ ଆଉ 2 ଚାମଚ ଖଣ୍ଡେ ଚିନି ପକେଇଦେମା ଆଉ ତାଙ୍କେ ଘାଣ୍ଟି ଦେମା। ଦେଖୁନ୍, ମନେ ରଖୁନ୍, ଆମ୍ବକେ ନେଇକେ ପୁରା ଚୋପା ସାଙ୍ଗେ ନେଇକେ ଏକଦମ ଟିକେ ନକେ କୁରି କରି ତାକେ ପକାବେ, ତାର ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, କେତେ ସୁନ୍ଦର ଆମ୍ବ ସରବତ ରେଡ଼ି ହେଇଗଲା। ତାପରେ ତାକେ ଆମେ ଗ୍ଲାସ୍ରେ, ଗୋଟେ ଗ୍ଲାସ୍ରେ ଆମ୍ବ ସବୁ ଦେମା। ଦେଖୁନ୍, କେଡ଼େ ସୁନ୍ଦର ଆମ୍ବଟେ, କେତେ ସୁନ୍ଦର ସରବତ, ବେଲ ସରବତ ହେଇଛେ। ଆପଣ ଟିକେ ଟେଷ୍ଟ କରି କରି ଦେଖୁନ୍। ନା, ଆଇସ୍ ଦୁଇଟା ପକେଇଦେମା ଆଉ ପିଇମା। ଭଲ ଲାଗିଲେ ମୋତେ କହିବେ। ଦେଖୁନ୍, ବେଲ ସରବତ ରେଡ଼ି ହେଲା। ଏଥିରେ ଆମେ ଆଇସ୍ ଦୁଇଟା ପକେଇଦେମା ଆଉ ଏବେ ପିଇମା, ବହୁତ ବଢ଼ିଆ ଲାଗ୍ବା।